Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବା, ଆମେ ବି ଭଲ୍ କରି ଅଛୁଁ। ଆଜି ହଉଛେ ଶୁକ୍ରବାର, ତ ଚାଲୁନ୍ ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ସକାଲୁ ସକାଲୁ ମୁଇଁ ସବୁ କାମ ସାରିଦେଲିନ। ଆଜି ବେଶୀ ଟାଇମ୍ ନିହା ହୁଏ କହୁନ୍ ତ, ବେଶୀ ଟାଇମ୍ ନିହା ହୁଏ ବେଲେ ବି 9:30 ହେଇଗଲାନ। ମାନେ ସକାଲୁ ଝାଡୁ ପୋଛା ସବୁ ସାରିଲି, ବର୍ତନ ତ ପିତୃପକ ଲାଗିଛେ, ରାତି ଏଛିନି ମଜା ହେଇଯାଉଛେ, ବର୍ତନ ଆଉ ନି ରଖବାର୍। ତ ନାସ୍ତାର ଯେନ୍ଟା ଅଛେ ଟିକେ ଖୁରିକିନା ସେଟା ମୁଇଁ ମାଞ୍ଜବି, ମାନେ ମାଞ୍ଜବି କହୁନ୍ ତ ନିହା, ଏଛିନି ନାସ୍ତା କରମି। ଗାଧି ବୁଡି କରି ପୂଜା ପାଠ ସବୁ ସାରିଲି, ମାନେ ବି ଡ୍ୟୁଟିରୁ ଆସିଲେ, ଗାଧଲେ, ନାସ୍ତା କରଲେ, ସେମାନେ ବି ଶୁଇଛନ୍। ମୁଇଁ ଏଛିନିକା ଗାଧି ବୁଡି ସାରିଲିନ, ସବୁ କାମ ସାରିଲିନ, ପୂଜା ପାଠ ବି କରି ସାରିଲିନ। ଆଉ କିନି ଆଜ୍ ଜଲଦି ଭାତ ବି ରାନ୍ଧି ଦେଇଛେଁ କହୁନ୍ ତ, କାଏଁ ଯେ ପଖାଲ କରବି ସେଥିର୍ଲାଗି ବୋଲିକରି। ତ ପଖାଲ ଭାତ ଆଜକା ହେବା। ତ କାଣା କାଣା ରାନ୍ଧମି ଆପଣମାନଙ୍କର ସାଙ୍ଗେ ସିଓର ସେୟାର କରମି। ଆଉ ଚାଲୁନ୍ ଫ୍ରେଣ୍ଡସ୍, ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଫେର୍ ମୁଇଁ ନାସ୍ତା କରମି, ଏଛିନି ଯାଉଛେଁ। ଆଜି ବନେଇଥିଲି ଚକେଲ ପିଠା ଆଉ ଚଟନି, ତ ସେଟା ସେମାନେ ଖାଇକରି ଶୁଇଲେନ, ମୁଇଁ ହେଲେ ଏଛିନିକା ଖାଇମି କହୁନ୍ ତ ଯାଉଛେଁ। ତ ଆମର ଆଡେ ପାଗ୍ କେନ୍ତା କରିଛେ, ଡେଲି ହେନ୍ତା ପୁରା ଖରା ପାଗ୍, ଏଛିନି ଖରା ଦଉଛେ କହୁନ୍ ତ, ଗରମ ଲାଗୁଛେ, ବହୁତ ଗରମ ଲାଗୁଛେ। ତ ଦଶହରା ମାସ ତ ଲାଗିଗଲାନ କହୁନ୍ ତ, ଫିର ବି ଏନ୍ତା ଖରା ଦଉଛେ ଯେ କିନି ଖାଇ ପିଇକେ ହିଁ ମନ୍ ନି ଲାଗ୍ବାର୍। ଯେନ୍ତା ଭାତ ରାନ୍ଧଲେ, ଯେତେ କମ୍ ଭାତ ରାନ୍ଧଲେ ବି ରହି ଯାଉଛେ। ତ ସୋ ଫ୍ରେଣ୍ଡ, ଚାଲୁନ୍ ଟିକେ ପରେ କଥା ହେମି, ମୁଇଁ ନାସ୍ତା କରସି, କାଣା ରାନ୍ଧମି କାଣା ନାଇଁ ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ସୋ ଫ୍ରେଣ୍ଡସ୍, ମୁଇଁ ଏଛିନିକା ରନ୍ଧା ବଢ଼ା ନିହା କରେ, ଭାତଟା ଉତରେଇ ଦେଇଛେଁ କହୁନ୍ ତ। ଆଜକା ଶୁକ୍ରବାର ଏ, ତ ମୋର୍ ହଜବେଣ୍ଡ ଯାଇଛନ୍ ଆଜକା ମାଛ୍ ଆନି, ତ ପଖାଲ ଭାତ କରୁଛେଁ, ତ ମାଛ୍ ଆଉ ପଖାଲ ଭାତ ଖାଏମା ବୋଲିକରି ଯାଇଛନ୍ ଆନି। ତ ଆନବେ ହେଲେ ମାଛ୍ ଭଜା କରମି ଆଉ ଟମାଟର ପୁଡ଼ାମି କହୁଛେଁ, କହୁନ୍ ତ ପଚରାମି। ଆଉ ପୁଟଲ୍ ଇଟା ସେଟା ତ ଖାଏବାର୍ ନି କିଛି, କାଣା ରାନ୍ଧବ କହ। ଆଉ କାଁ ହେଲା କିନି ଭାତ ଖାଇକେ ମନ୍ ନି ଲାଗ୍ବାର୍। ଆପଣମାନଙ୍କୁ କେନ୍ତା ଲାଗୁଛେ କମେଣ୍ଟ କରିକି ନିଶ୍ଚୟ କହିବେ, କିନ୍ତୁ ଆମକୁ ତ ଦୁହି ଜଣ ଆମେ ଖାଏବାର୍ ନି, ଯେତ୍କି ଖାଉଥିନୁ ଅଧା ବି ନି ଖାଏବାର୍, ଅଧା ବି ନି ଖାଏବାର୍। କାଣା କହେବ କହ, ମନ୍ ତ ନି ଲାଗ୍ବାର୍ ଖାଏବାର୍ ଲାଗି, କେନ୍ତା ଖାଏବ? ପୁରା ମାନେ ଯେତ୍କି କମ୍ ଭାତ ଆନଲେ ହେଲେ ଭାତ ଲାଗୁଛେ ରହିଯାଉଛେ, ମାନେ ଫିକବାର୍ ଲାଗୁଛେ ହେନ୍ତା। ତ ସେଥିର୍ଲାଗି ବୋଲି ତ ଚାଲୁନ୍। ସୋ ଫ୍ରେଣ୍ଡସ୍, ଇଟା ଦେଖି ପାରୁଥିବ, ମୋର୍ ହଜବେଣ୍ଡ ଆନିଥିଲେ ମାଛ୍, ଆଉ ଇଟା ମୁଇଁ ଦେଖଉଛେଁ କହୁନ୍ ତ, ରୋହି ମାଛ୍ ଆନିଥିଲେ, ତ ବହୁତ ଟେଷ୍ଟି ବି ଲାଗୁଥିଲା। ମୁଇଁ ତାୱାରେ ଭଜା କରିଥିଲି, ସେଟା ଆପଣମାନଙ୍କୁ ଆଗକେ ଆଗକେ ଦେଖଉଛେଁ, ଦେଖୁନ୍। ଧୁଇଦେଲି ମାଛ୍କେ ସବୁ ଏଛିନି, ଆଉ ନୁନ୍, ହଲ୍ଦି ଆଉ ମସଲା ସବୁ ସାଇନ୍ ଦେମି କହୁନ୍ ତ, ଆଉ ତାୱାଥି ଭଜା କରମି, ବହୁତ ଟେଷ୍ଟି ବନିଥାଏ। କାଲକା ସତେ କହୁଛେଁ, ସତ୍ କଥା, ପୁରା ବହୁତ ଟେଷ୍ଟି। ଆଉ କେନ୍ତା ସୁନ୍ଦର ଭଜା ବି ହେଇଛେ, ଆପଣମାନଙ୍କୁ ଦେଖଉଛେଁ ମୁଇଁ। ଦେଖିପାରୁଥିବେ କେତେ ସୁନ୍ଦର ପୁରା ତାୱାରେ ମାନେ ଫ୍ରାଏ ହେଇକରି ଭଜା ବି ହେଇଗଲା, ବହୁତ ସୁନ୍ଦର ଲାଗୁଥିଲା କହୁନ୍ ତ। ମାନେ କାଁ କହେବି, ଛାନିଥିଲେ କେନ୍ତା ହେସି କି ହେନ୍ତା ହେଇଥିଲା, ଆଉ ଉପରର୍ ମସଲା ବି ବହୁତ ଭଲ୍ ଭାଜି ହେଇଥିଲା। ଆଉ ଆମର୍ ଆଡ଼େ ପାଗ୍ କେନ୍ତା କରୁଛେ ସେଟା ବି ମୁଇଁ ଆପଣମାନଙ୍କୁ ଟିକେ ଟିକେ ଦେଖେଇ ଦଉଛେଁ କହୁନ୍ ତ। ଏଇଟା ଇଆର ସାଇଡ୍‌ର ଏଇଟା ଭିଡିଓ, ମାନେ ଏଇଟା ଜାମ୍ ଗଛଟେ ଅଛେ ଏଇଠାନେ, ଆଉ ମୁଇଁ ଏଇଟା ଆପଣମାନଙ୍କୁ ଟିକେ ଟିକେ ଦେଖେଇ ଦଉଛେଁ କହୁନ୍ ତ। ତ ସେଟା ଥିଲା କଥା, ଆମର ଆଡ଼େ ପାଗ୍ କେନ୍ତା କରୁଛେ ଦେଖୁନ୍, ଆଉ ମୁଇଁ ଆଜ୍ ଖାଇବାର୍ ଥି କାଁ କାଣା ବନେଇଛେଁ ସେଟା ବି ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଆଜକା ଦ୍ୱିପହର ଲଞ୍ଚରେ ହେଇଛେ ପଖାଲ ଭାତ ଆଉ ମାଛ୍ ଭଜା ଆଉ ପିଆଜ କଞ୍ଚା ଲଙ୍କା। ବାସ୍, ଦୁହି ଲୁକ ତାକର୍ ପେଟୁ ବାବାର ପେଟ୍ ଦିଶି ଯାଉଛେ, ଦେଖୁଛନ୍ ବଇଛନ୍ ଯେ। ନି ଦେଖେଁ କହୁଥିଲି, ଟିକେ ଦିଶି ଯାଇଛେ ତ ଇଗ୍ନୋର କରିଦେବେ କହୁନ୍ ତ। ତ ସେଟା ଥିଲା କଥା ଫ୍ରେଣ୍ଡସ୍। ତ ଚାଲୁନ୍ ଟିକେ ପରେ ଫେର୍ କଥା ହଉଛେଁ, ଖାଇସୁଁ ଆମେ, ତାର୍ ପରେ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଏଛିନି ହେଲାନ ସନ୍ଧ୍ୟା ବେଲା ଟାଇମ୍ କହୁନ୍ ତ, 5 ବଜିଗଲାନ, କେତେ? 5:15 ହେଇଗଲାନ, 5:15 ହେଇଗଲାନ। ଆଉ ମୁଇଁ ଏଛିନିକା ଶୁଇ ପଡ଼ିଥିଲି ପୁରା, ଉଠଲି ଆଉ ମୁଡ୍ ଟିକେ କୁରି ହେଇଛେଁ, ବାସ୍, ଆଉ କିଛି ବି ନି, ମେକଅପ୍ ସେକଅପ୍ କିଛି ବି ନି ଲଗେଇ। ଇଟା ଯେନ୍ଟା ବି ଦେଖୁଛନ୍, ଇଟା ଫିଲ୍ଟର ଏ ମୋର୍ ମୋବାଇଲର। ତ ମାନେ ଫିଲ୍ଟର ଥି ବି ଦେଖୁନ୍ କେତେ ଗ୍ଲୋ କରୁଛେ, ମତେ ବହୁତ ଭଲ ଲାଗୁଛେ। ଇଟା ଦାଗ ମାନେ ଅଛେ, ନିହା ଛାଡ଼େ, ଗୁଟେ କ୍ରିମ୍ ଲଗଉଛେଁ ତ ଟିକେ ଟିକେ ଛାଡୁଛେ ସେଟା କହୁନ୍ ତ। ତ ଫିଲ୍ଟର ଲାଗି ବୋଲି ଏତ୍କି କମ୍ ଜନା ପଡୁଛେ, ନହେଲେ ବହୁତଟେ ପୁରା ମାନେ ଡାର୍କ ସର୍କଲ ହେଇଯାଇଛେ। ତ ସେଟା ଥିଲା କଥା। ଆଉ ଦଶହରା ମାସ ତ ଲାଗିଗଲାନ, ଦଶହରା ମାସ, ଦଶହରା ମାସ ପୁରା ଲାଗଲାନ। ଆପଣମାନଙ୍କୁ କେନ୍ତା ଲାଗୁଛେ କମେଣ୍ଟ କରିକି ନିଶ୍ଚୟ କହେବେ। ଆଉ ଏଛିନିକା ପିତୃ ଶ୍ରାଦ୍ଧ ଲାଗିଛେ ନା, ତ ପିତୃ ଶ୍ରାଦ୍ଧ ସରଲା ପରେ ଝି ବେଟି ମାନେ ଯିବେ ଏବେ। ଯାହାର ନି ଥିସି, ମାନେ ଯେନ୍ତା କି ମୋର୍ ଶ୍ୱଶୁର ନିନ ତ ଆମକୁ ମାନେ ଦେସନ୍, ତ ଆମକୁ ଲେଟ୍‌ରେ ଆମେ ଯିମୁ ସେଟା ସରଲା ପରେ। ତ ସେଟା ଥିଲା କଥା ଫ୍ରେଣ୍ଡସ୍। ତ ଯାହାର ଶାଶ ଶ୍ୱଶୁର ଅଛନ୍, ସେମାନେ ତ ଆଗରୁ ଯାଇପାରବେ। ଯାହାର ଶାଶ ଶ୍ୱଶୁର, ଶାଶ କି ଶ୍ୱଶୁର ଯାହାର ଯେନ୍ଟା ନିନ ବି ସେମାନେ ଦେବେ ନା ତାହାକର ଶାଶ ଶ୍ୱଶୁରକେ, ତାରପରେ ଯିବେ ମା ଘର। ତ ଡାକି ଆସଲେ। ତ ଚାଲୁନ୍ ଫ୍ରେଣ୍ଡସ୍, ମତେ ତ କିଛି ଗୁଟେ ଖାଇବାର କେ ଇଚ୍ଛା ଲାଗୁଛେ। ଏମାନେ ଶୁଇଛନ୍, ମୁଇଁ ତ ବେଡରୁମରେ ଶୁଇ ପଡ଼ିଥିଲି, ଏମାନେ ହେ ବାହାର ରୁମ ନ ଶୁଇ ପଡ଼ିଥିଲେ। କାଁ ହେଲେ କି ବାହାର ରୁମଟା ଟିକେ ଥଣ୍ଡା ଲାଗ୍ସି, ଖରା ବହୁତ ଦଉଛେ ବେଲେ କିନି ବାହାର ରୁମଟା ଥଣ୍ଡା ଲାଗ୍ସି ବେଲେ ସେମାନେ ସେନ ପଙ୍ଖା ଚଲେଇକି ଶୁଇ ପଡ଼ିଥିଲେ, ମୁଇଁ ଭିତରେ ନ ଏଠାନେ ଶୁଇ ପଡ଼ଲି। କାଁଜେ କି ହେନ ଲେବର ମାନେ କାମ କରୁଛନ୍, ସେଥିଲାଗି ମୁଇଁ ହେନ ନି ଶୁଇଲି। କହୁନ୍ ତ କିଏ ଝରକା ଆଡ଼େ ଡୁଙ୍ଗି ଦେଖଲା ବେଲେ ଭାବଲି, ଆଉ ମୁଇଁ ବେଡରୁମ ନ ଶୁଇଲି। ତ ସେଟା ଥିଲା କଥା। ଆଉ କାଣା ଗୁଟେ ଖାଇବାର ଇଚ୍ଛା ଲାଗୁଛେ, ଏମାନଙ୍କୁ ଉଠାସି, କାଣା ଖାଏମୁ ଯେ। ତ ଚାଲ, ପରେ କଥା ହେମି। ଆଉ କାଣା ରାନ୍ଧୁଛେଁ, କାଣା ନାଇଁ, ସକାଲର ତ ମାଛ୍ ଭଜା ଅଛି, ଆଉ କାଣା ରାନ୍ଧମି, କାଣା ନାଇଁ, ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ସର୍ଟ ଭିଡିଓଟା ଏଡିଟିଂ କରମି, ତାରପରେ ଚାଲୁନ୍ କଥା ହେଉଛେଁ ଆପଣମାନଙ୍କର ସାଙ୍ଗେ। ହ୍ୟାଲୋ ଫ୍ରେଣ୍ଡସ୍, ତ ଏଛନିକା ମୁଇଁ ବନଉଛେଁ ଚାହା ଆଉ ଭାତ ବସେଇ ଦେଇଛେଁ। କହୁନ୍ ତ ସକାଲ ଜଣକର ବାଗିର ଭାତ ଅଛେ। ଆଉ ଏଛନିକା ଦେଖୁନ୍, ଇଟା ଭାତ ଫୁଟୁଛେ, ଇଟା ଦେଖିପାରୁଥିବେ। ଏଇଟା ମୁଇଁ ବନଉଛେଁ ଚାହା। ତ ଚାହା ବନେଇ ସାରିଲେ ମୁଢ଼ି ଭାଜିଛେଁ, ଆପଣମାନଙ୍କୁ ଦେଖାମି। କଞ୍ଚା ମିର୍ଚା, ପିଆଜ, ସୋରଷୋ ତେଲ ଦେଇକରି ମୁଢ଼ିକେ ଭାଜିଛେଁ, ଆଉ ସେଠି ଟିକେ କଲା ନୁନ୍ ଦେଇଛେଁ କହୁନ୍ ତ। ତ ବହୁତ ଟେଷ୍ଟି ଲାଗ୍ସି, ସେଥିର୍ଲାଗି ଭାଜିଛେଁ ହେନ୍ତା। ମାନେ ଭୋକ୍ ଲାଗୁଛେ, କାଁ ହେଲେ ଏତେ ଏତେ ଭୋକ୍ ଲାଗୁଛେ, କାଣା କହେବି କହୁନ୍, ବହୁତ ଭୋକ୍ ଲାଗୁଛେ। ତ ସେଥିର୍ଲାଗି ଭାବଲି କାଣା ଖାଏମୁ ଦୁହି ଲୁକ କହିକରି ତାହାକୁ କହୁଥିଲି, ଯିବ କେଁ ଚପ୍ କି କାଣା ଆନବ କହିକରି ବେଲେ, ଫେର୍ କହେଲେ ନାଇଁ, ମୁଢ଼ି ଭାଜ ଖାଏମା କହେଲେ ବେଲେ ମୁଇଁ ଭାବଲି ହଁ, ମୁଢ଼ି ଟିକେ ଭାଜୁଁ ଖାଏମା କହିକରି ଦୁହି ଲୁକ ଲାଗି ଭାଜିଛେଁ। ତ ମୁଇଁ ଚାହା ହେଲାନ ନେଇକରି ଯାଏସିଁ, ଆପଣମାନଙ୍କୁ ଦେଖଉଛେଁ। ତ ଫ୍ରେଣ୍ଡସ୍, ଇଟା ସନ୍ଧ୍ୟା ବେଲେ ଦେଖିପାରୁଥିବେ, ବହୁତ ଟି ଭୋକ୍ ଲାଗୁଛେ, ଭୋକ୍ ଲାଗୁଛେ ହେଲି ବେଲେ ଇଟା କହେଲେ ମୁଢ଼ି ଭାଜ କହେଲେ, ଇଟା ସୁରଷୋ ତେଲ ଥି ମୁଢ଼ି, ପିଆଜ, କଞ୍ଚା ମିର୍ଚା ଆଉ ଚାହା କରି। ହ୍ୟାଲୋ ଫ୍ରେଣ୍ଡସ୍, ତ ଏଛନିକା ଟାଇମ୍ ହେଲାନ, 10 ବଜବା ଆଉ 7 ମିନିଟ୍ ଅଛେ କହୁନ୍ ତ, ମାନେ 9:53 ହେଇଛେ। ତ ଏଛନିକା ଆମେ କହୁନ୍ ତ ଖାଇ ପିଇ ସାରଲୁ। ମୁଇଁ ନାସ୍ତା କରି ସାରଲା ପରେ ଆଉ କିଛି ବି ଭିଡିଓ ନି କରି କହୁନ୍ ତ। ତ ଖାଲି ଟମାଟର ଟେ ପୁଡ଼ାଲି, ଭାତ ରାନ୍ଧଲି ଆଉ ଟମାଟର ପୁଡ଼ାଲି, ଆଉ ସକାଲର ମାଛ୍ ଭଜା ଥିଲା ସେଟା କରି। ମୁଇଁ ଚପର ଆନିଥିଲି ତ ଚପର ଥି କେନ୍ତା କଟୁଛେ କହିକରି ଦେଖବାର୍ ଲାଗି। ଏତ୍କି ସୁନ୍ଦର ହଉଛେ, କାଣା କହେମି, ମାନେ ଚିଟକି ନି ଲାଗବାର୍ ହାତେ, ବହୁତ ମାନେ ସୁନ୍ଦର ହଉଛେ, ଟେଷ୍ଟ ବି ଲାଗୁଛେ ଚପରରେ ଚିଟକିଲାଟା, ଚପରରେ ସେଟା ଚପ୍ କଲାଟା ତ ବହୁତ ଭଲ୍ ଲାଗଲା। ତ ପଖାଲ କରୁଛୁଁ, ତ ମୋର୍ ହଜବେଣ୍ଡ ପଖାଲ କଲେ ଯୁଡ଼େ ଭାତ ଖାଉଛନ୍, ନାଇଁ ହେଲେ ନି ଖାଉଥାଇ କହୁନ୍ ତ, ଭଲ୍ ନି ଲାଗୁଥାଇ ଯେ। ତ ମୁଇଁ ମୋର୍ ନାଇଟ୍ କ୍ରିମ୍ ଲଗେଇଦେଲି ନ, ଦେଖୁନ୍ କେତେ ଗରମ ଲାଗୁଛେ କାଲି ଯେ ପୁରା ମାନେ ମୁହଁନୁ ଝାଲ ଏତ୍କି ବାହାରୁଛେ ଆଉ କାଣା କହେମି। ତ ଫ୍ରେଣ୍ଡସ୍, ଚାଲୁନ୍ ଆଜିର୍ ଦିନଟା ତ କେନ୍ତା କଟଲା ଆମର୍ ଦେଖଲେ ଆପଣମାନେ। ଆଉ ଚାଲୁନ୍ ଆଜିର୍ ଭିଡିଓଟା ଇନ ଏଣ୍ଡ କରୁଛେଁ। ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ। ଆମର୍ ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର୍ ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। କାଲକା ଫେର୍ ଦେଖା ହେମା ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ। ଆଉ କିନି, ଆପଣମାନଙ୍କୁ ଗୁଟେ କଥା ସେୟାର କରବାର ଥିଲା, ବଟ୍ ନେକ୍ସଟ ଭିଡିଓରେ ସେୟାର କରମି, କିଛି ନି କରେ। ତ ଦେଖିପାରୁଥିବେ କେତେ ଗରମ ଲାଗୁଛି। କ୍ରିମଟା ଲଗେଇଦେଲା ପରେ ଏଇଠାନୁ ଏତ୍କିଟା ବେଶୀ ଗରମ ଲାଗ୍ସି, ମୁହଁ ସାରା ଗରମ ଲାଗ୍ସି, ବଟ୍ ଏଇ ଟିକେଟା ବେଶୀ କେନ୍ତା ଲାଗ୍ସି, ମତେ ଲାଗୁଛି ଉପରଟା ଜଲେଇ ଯାଉଛେ ବୋଲିକରି ହେନ୍ତା ଲାଗୁଛି କହୁନ୍ ତ। ତ ଫ୍ରେଣ୍ଡ, ଚାଲୁନ୍, ଟାଟା, ଗୁଡ୍ ନାଇଟ୍, ଫେର୍ ଦେଖା କର୍ମା କାଲିର୍ ଭ୍ଲଗରେ। ତ ଗୁଡ୍ ନାଇଟ୍।